ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସିଲିଆ ବୁଢ଼ା। ଆରୁ ଆଜି ହଉଛେ ସଂକ୍ରାନ୍ତି, ବୃଷ ସଂକ୍ରାନ୍ତି। ସଂକ୍ରାନ୍ତିର ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଯେନ୍ ମାନେ ପୂଜା ପାଠ କରସନ୍ ବଲୁନ୍ ତ, ଯେନ୍ ମାନେ ନି କରନ୍ ବି ସେମାନଙ୍କର୍ ଲାଗି ବି। ହେଟା ମୁଇଁ ତ କରସି, ହେଥିର୍ ଲାଗି ବି। ଏଟା ମୁଇଁ ଦେଶୀ ଯୁଗାଡ଼ କରୁଛେଁ ସଂକ୍ରାନ୍ତିର୍ ଲାଗି। ଏଟା ଲେମ୍ବୁ ପାନି ଗୁଲୁଛେଁ ଖୁରେ, ଆର୍ ପିଇଦେମି ପୁରା, ଆର୍ କିଛି ନି କରେନ ବୋଲଛେଁ। ଜଣେ ଉପାସ ଥିବ ନା କଧରା ଲାଗ୍ସି, ସବ୍ ପରିବାରକେ ନେବ ବାଧ୍ୟ ବାଧକତାରେ। ଆର୍ ଇନି ମାନେ ନାଇଁ, ଆଜି ତାର୍ ଦାଦାଜୀକେ ହସ୍ପିଟାଲକେ ନେଇଥିଲେ ଦେଖେଇ, ବାପାଙ୍କର ସେ ସୁଗର, ବ୍ଲଡ ପ୍ରେସର କେନ୍ତି ଟେଷ୍ଟ ନାଇଁ କରେଇ ନେଇଥିଲେ। ନିନି ଆର୍ ସେ ବାବୁ ଆମର ଏଟା ଯାଇଥିଲେ, ହୋଟେଲ ନେ ଖାଇକରି ଆଉଛନ୍। କେନ୍ତା ଦିଶି ଯାଉଛନ୍ ତାଙ୍କର ଚେହେରା ମାନେ, ଚାଲି ଚାଲି ହେତେ ଦୂର ଆଇବେ ଖରା ଥି ବେଲେ କେନ୍ତା ଲାଗ୍ବା। ଆର୍ ଇନେ ଟାଇମ୍ ହେଇଗଲାନ, 3 ବାଜିଗଲାନ, ଆର୍ ପାଗଟା ପୁରା କେନ୍ତା କରିଛି। ଏଇଟା ମେଘ ବାଦଲ ଯେନ୍ ନି ଆଏସି ହେନ୍ତା କରିଛି, ବାକି ନି ବର୍ଷା ହେବା ଭଲିଆ ବି ଲାଗୁଛି, ଆର୍ ନି ବି ହୁଏ, ବାକି ଉଡ଼େଇ ନେବା ଭଲିଆ ଲାଗୁଛି ବି। ବାକି ବାହାରେ ନି ପବନ ପୁରା ଏତେ ମସ୍ତ ମାରୁଛି, ନି କହନୁ। ଆର୍ ଲାଇନ୍ ଲୁନା ତ ସବୁ ପଲେଇ ଗଲାନ। ଆର୍ ମୁଇଁ ଇହାଛିନ୍ ଆମର୍ ସଂକ୍ରାନ୍ତି ନା ନାସ୍ତା, 3 ବଜେ ନାସ୍ତା ତାର୍ ମାନେ, ବୋଲେ କିଛି ନି ଖାଇବାର୍ ବେଲେ ଖାଏମା ତାର୍ ମାନେ। ତିନ୍ର ନାସ୍ତା ହେବା, ତରବୁଜ କଟା ହେଇକରି ସନ୍ଧବ ଲୁଣ ଦେଇକରି ଖାଏମା। ଆରୁ ଯେ କାଣା କା ଡେଲି ସାତଟା ପୋଷ୍ଟ କରବାର୍ ଲାଗି କହୁଛେ ଫେସବୁକ୍ ଯେ, କାଣା କାଣା କରବ ରେ ବୁଆ, ଏନ୍ତା ଥି ମୁଇଁ ତ ଭାବି ନି ପାରବାର୍। ତରବୁଜ ଆନବ ବେଲେ ଏନ୍ତା ଲାଲ୍ ଟହଟ ହେଇକରି ପାଚିଥିସି। ଆର୍ ସେ ଗୋଲଟା ତ ବୁଆ ନି କହନ, ଭଲସେ ପାଚିଥାଏ ନି କି କିଛି ନି। ତରବୁଜକେ କାଟି ଦେଇଛେଁ ଏନ୍ତା କରି, ଆରେ ସନ୍ଧବ ଲୁଣ ଟିକେ ଆରୁ ଲେମ୍ବୁ ବି ଦେଲେ ହେସି ଯେ, ମତେ ଲେମ୍ବୁ ଦେଲାଟା ଭଲ୍ ନି ଲାଗେ ବୁଆ। ମୁଇଁ ସନ୍ଧବ ଲୁଣ ଦେଇକରି ଏକା ଖାଏମି, ଡବାରେ ଅଛି। ବର୍ଷା ନି ଆବାର୍ ବୋଲୁଥିଲି ନି, ବର୍ଷା ପଲେଇ ଆଇଲାନ। ଆମର୍ ପଟି ଗରେ ପୁରା ହେଟା ଓଦା ହେଇଗଲାନ। ଆର୍ ସ୍କ୍ରିନ୍ ମାନେ ତ ପକେଇ ପୁକା ଦେସି। ଠିକ୍ ଅଛେ, ଖାଇଦଉଁ। ବାବୁ ଫିର୍ ଏଟା ଉଠିକରି ଆଇଲାନ, ଖା। ସନ୍ଧବ ଲୁଣ ଦେଲେ ମସ୍ତ ଲାଗ୍ସି ନାଇଁ ବୋ? ତରବୁଜ କୁଟୁଛୁଁ ଆର୍ ଇଆଡ଼େ ବର୍ଷା କୁଟୁଛେ। ବାବୁ ହେଟା ଫିର୍ କହୁଛେ ବାଇଗନ ପକଡ଼ି କି ଆଲୁ ପକଡ଼ି ଟିକେ କର୍ମା, ଖାଏମା ବୋଲୁଛେ, ଖାଏମା। ଏନ୍ତା ବର୍ଷା ହଉଛେ ଯେ ଆମର୍ ପଟିକୋ ପୁରା ଘର୍ ଭିତରକେ ବି ପାଏନ୍ ପଲେଇ ଯାଇଛେ ରେ ବୁଆ। ନି କହନ, ପୁରା ତ ଏଟା ଭିଜି ଗଲାନ ଏଇଟା ରେ। କି ତକ୍ ପାଏନ୍ ଏଇଟା। ଘର୍ ଭିତରକେ ଏଇଟା ପାଏନ୍ ପଲେଇ ଆଉଥିଲା ବେଲେ ବସ୍ତା ଏଇଟା ଛେଚି ଦେଇଛେଁ ମୁଇଁ। ବେଲେ ବସ୍ତା ଉଦା ହେଲେ ଆର୍ ଟିକେ ବାହାରେ ନେଇକି ଦେଇଦେଲେ ହେବା କି ନି। ପୁରା ନି କହନ ଅବସ୍ଥା କାଣା ହେବା ଆଜି ରେ ବୁଆ। ଏ ମେସିନ୍ ତକ୍ ଭିଜି ଯାଇଛେ, କେଭେ ନି ଭିଜେ।